ହେଲୋ, ଆସୁନ୍ ଆମେ ଏନ୍ତା କରି ମଞ୍ଚୁରିଆନ୍ ବନାମା। ବିନା ସସ୍ ଆରୁ କମ୍ ତେଲ୍‌ରେ ଯେନ୍ତା ମଞ୍ଚୁରିଆନ୍ ହେଇପାରବା, ଆମେ ଏନ୍ତା କରି ବନାମା। ସବୁବେଲେ ତ ଆମେ ତେଲ୍‌ରେ ଛାନ୍ଲାଟା ଆମେ ମଞ୍ଚୁରିଆନ୍ ବନଉଛୁଁ କି ସସ୍ ଲଗେଇକରି, ଟମାଟୋ ସସ୍ ଲଗେଇକରି ଆମେ ବନଉଛୁଁ। ଆମେ ଏନ୍ତା କରି ଆଜ୍ ବିନା ସସ୍‌ରେ ଆମେ ମଞ୍ଚୁରିଆନ୍ ବନେଇ ଦେଖମା। ପୁରା ସସ୍ ଦିଆ ମଞ୍ଚୁରିଆନ୍‌ରୁ ବି ଆର୍ ଛାନ୍ଲାଟା ମଞ୍ଚୁରିଆନ୍‌ରୁ ବି ଆର୍ ଟିକେ ଆମର୍ ଇ ମଞ୍ଚୁରିଆନ୍ ଭଲ୍ ଲାଗ୍‌ବା, ଜଲ୍ଦି ବି ହେଇପାରବା ଆରୁ ପୁରା ବଢ଼ିଆ ଲାଗ୍‌ବା। ମୁଇଁ ଏଟା କୋବିକେ, ଗୁଟେ କୋବିରଟାକେ ଚାର୍ ଫାଲ୍, ଗୁଟେ ଫାଲ୍‌କେ ଏଟା ଚପିଂ ମେସିନ୍ ଥି ଏଟା ମୁଇଁ ଚପ୍ କରିଦଉଛେଁ। ଯାହାଠାନେ ଯଦି ଏନ୍ତା ଥିବା ବୋଲେ, ଯେନ୍ ନଡ଼ିଆ ଆମେ କୁରୁସୁଁ, ଯେଥି ବି କରିପାରବେ କି ନହେଲେ ଗ୍ରାଇଣ୍ଡର ବି କରିଦେବେ। ତାପରେ ଏଟାକେ ଆମେ ଗୁଟେ ଜାଗାରେ ରଖିତେ ଯିମା। ଟିକେ ପତଲା ପତଲା ଦାନା ହେବା ଯେନ୍ତା, ଆମେ ହେତ୍କିରିଆ ଆମେ ଚପିଂ କର୍ମା। ଆମେ ଏନ୍ତା କରି ଯଦି ମଞ୍ଚୁରିଆନ୍ ବନାମା ବୋଲେ ଆମର୍ ମଞ୍ଚୁରିଆନ୍ ବି ଜଲ୍ଦି ହେଇପାରବା, ଆରୁ ଚାମଚେ କି 1.5 ଚାମଚ ତେଲ୍‌ରେ ବି ଆମର୍ ମଞ୍ଚୁରିଆନ୍ ବନିଯିବା। ତାପରେ ଏଟାକେ ଗୁଟେ ଜାଗାରେ ସବୁକେ ଆମେ ରୁକିଦେମା। ଦେଖୁନ୍, ଏତ୍କିରିଆ ଦରଦରିଆ ହେଇଛେ। ତାପରେ ଏଥି ଲଗାବା ଲାଗି ମୁଇଁ ଲେସୁନ୍ ଛଅ ସାତ କଲି ନେଇଛେଁ ଆର୍ ଅଦା ଟିକେ ନେଇଛେଁ, ଏଟାକେ ଚୋପି ଦଉଛେଁ। ବେଶୀ ଆମେ ବି ଚିକନ୍ ନି କର୍ମା, ଟିକେ ଦରଦରିଆ ରଖ୍ମା। ଯେନ୍ ଯଦି ଚାହେଁ ବୋଲେ ଛୋଟ୍ ଛୋଟ୍ କରି, ନେଲେ ପୁରା ପତଲା ପତଲା କାଟିଦେବେ। ତାପରେ ଏଥି ମୁଇଁ ଲାଗ୍‌ବାର ବାଗି ନୁନ୍ ଟିକେ ଦେଇଦେନି। ଆର୍ ତାପରେ ଏଟାକେ ସାନିଦେନି। ଯଦି ପାଏନ୍ ଯଦି ବାହାରିବା ବୋଲେ ବେଶୀ ଚିପିକରି ପକେଇଦେବେ। ତାପରେ ଏଥି ଲାଗ୍‌ବାର ବାଗି ହଲ୍‌ଦି ଗୁଣ୍ଡ ଟିକେ ଦେଇଦେନି, ଆର୍ ଗରମ ମସଲା ଗୁଣ୍ଡ ଟିକେ ଦେଇଦେନି, ଆର୍ ମିର୍ଚା ଗୁଣ୍ଡ ଟିକେ ଦେଇଦେନି। ଯଦି ଛୁଆମାନଙ୍କର୍ ଲାଗି ଖାଇବେ ବୋଲେ ନି ଲଗାବେ। ତାପରେ ଏଟା ଅଦା ଲେସୁନ୍ ଚୁପଲାଟା 1 ଚାମଚ ଦେଇଦେନି। ତାପରେ ଏଟା କର୍ନଫ୍ଲୋର୍, ଆରାରୁଟ୍ ପାଉଡର ଗୁଣ୍ଡ, ଏଟା 2 ଚାମଚ ବାଗି ମୁଇଁ ଦେଇ ଦଉଛେଁ। ତାପରେ ଏଟାକେ ଭଲ୍ କରି ମିଶେଇଦେମା, ଯେନ୍ତା ସବୁଆଡ଼େ ମିଶିଯିବା। ତାପରେ ଏନ୍ତା ସାନିକରି ଆମେ ଟିକେ 5-6 ମିନିଟ୍ ବାଗି ଆମେ ରଖିଦେମା। ଟିକେ ମତେ କର୍ନଫ୍ଲୋର୍ ଟିକେ କମ୍ ଲାଗ୍‌ଲା ବେଲେ ଯେ ମୁଇଁ ଚଉଲ୍ ଗୁଣ୍ଡ ଚାମଚେ ବାଗି ଦେଇ ଦଉଛେଁ। ଆରୁ ଭଲ୍ କରି ଫେର୍ ଫାରି ମିଶେଇଦେଲି। ଆର୍ ତାପରେ ଏଟା ମୁଇଁ ଥାଲି ଗୁଟେ ନେଇଛେଁ, ଆରୁ ଏନ୍ତା ସବୁଆଡ଼େ ଫେଲେଇଦେନି। ଯାହାଠାନେ ଯଦି କେକ୍ ଟିନ୍ ଥିବା ବୋଲେ ଦେଇଦେବେ ବୋଲେ ଆର୍ ଟିକେ ମୋଟା ହେବା, ବଢ଼ିଆ ହେବା। ଟିକେ କର୍ ପତଲା ହେଇଯାଇଛେ। ତାପରେ ସବୁଆଡ଼େ ଫେଲେଇଦେମା, ଯେନ୍ତା ସବୁଆଡ଼େ ସମାନ ହେବା। ଚାମଚରେ ଟିକେ ସବୁଆଡ଼େ ସମାନ କରିଦେମା ଆମେ। ତାପରେ ଏଟା ମୁଇଁ ପାଏନ୍ ଟିକେ ମଡ଼େଇ ଦେଇଥିଲି ନ, ଆର୍ ତଲେ ରିଙ୍ଗ ଗୁଟେ ଦେଇ ଦେଇଛେଁ। ଆର୍ ତାପରେ ଗ୍ୟାସ୍‌କେ ଟିକେ ମିଡ଼ିୟମ୍ କରିଦେଇକରି 10-15 ମିନିଟ୍ ତକ୍ ହେବାର୍ ଲାଗି ଦେମା। ତାପରେ ଏଟା ମୁଇଁ ପାତଲଘଣ୍ଟା ନେଇଛେଁ, ଦୁଇଟା କାଟିଲାଟା, ଆର୍ ଏଇଟା ଗୋଟମରିଚ ନେଇଛେଁ ପାଞ୍ଚ ଛଅଟା ବାଗି। ଏଟାକେ ଆମେ ପୁରା ଚିକନ୍ କରି ବାଟି ଆନମା। ତାପରେ ଏଟା ମୁଇଁ ଦେଖୁଛେଁ ସିଝିଲା ନ କେଁ ବୋଲିକିରି। ଯଦି ହାତେ ଯଦି ପାଏନ୍ ପାଏନ୍ ନାଇଁ ଲାଗ୍‌ବା ବୋଲେ ସିଝିଯାଇଥିବା, ନାଇହେଲେ ଚକୁ ଗୁଟେ ବି ଭୁସି ଦେମା, ଦେଖମା। ଯଦି ନାଇଁ ଲାଗ୍‌ବା ବୋଲେ ପିଠଉ ଆମର୍ ସିଝି ଯାଇଥିବା। ଟିକେ କମ୍ ସିଝିଲା ବାଗି ଲାଗ୍‌ଲା ଯେ ମୁଇଁ ଫେର୍ ପାରେ 2 ମିନିଟ୍ ତକ୍ ସିଝି ଦେଖିଲି। ତାପରେ ଏଟା ଫେର୍ ଦେଖିକରି ଫେର୍ ପାରେ ଏଟା ମୁଇଁ ବାହାର କରିଦେନି। ଆମେ ଥଣ୍ଡା ହେଇ ସାରିଲା ପରେ ଯାଇ କାଟ୍‌ମା। ତାପରେ ନିଜର ପସନ୍ଦ ହିସାବେ ଛୋଟ୍ ବଡ଼୍ ସାଇଜ୍ କରି ଆମେ କାଟ୍‌ମା। ପୁରା ଥଣ୍ଡା ହେଇ ସାରିଲା ପରେ ଯାଇ କାଟ୍‌ମା, ନାଇହେଲେ ଟିକେ ବିଲି ଗଲା ହେଇଯିବା। ଚକୁରେ ଆମେ ଦେଖିକରି ଆମେ କାଟ୍‌ମା। ଯେନ୍ ଆମେ ଯେନ୍ ସିଝେଇଛୁଁ, ଟିକେ ନାଇହେଲେ ଇଆଡ଼େ ସିଆଡ଼େ ହେଇଗଲେ କାଟ୍‌ବାର୍ ବାହାରି ଗଲା ହେଇଯିବା। ତାପରେ ପାତିଆ ଗୁଟେରେ ମୁଇଁ ବାହାର କରିଦେନି। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆର୍ ସିଝିଛେ ବି। ତାପରେ ସବୁ ଥାଲିରୁ ମୁଇଁ ବାହାର କରିଦେଲି। ଟିକେ କର୍ ଖାଲି ପତଲା ହେଇଛେ। ତାପରେ ଏଟା ମୁଇଁ କଢ଼େଇ ଗୁଟେ ମଡ଼ାଲି ଆର୍ ଅଧା ଚାମଚ ବାଗି ହେବା ତେଲ୍ ଦେଇଦେନି। ଆର୍ ଏଟା ଦେଇକରି ଟିକେ ଆମେ ଭଜା କରିଦେଲା ବାଗି କରିଦେମା ବୋଲେ ଭଲ୍ ଲାଗ୍‌ବା ଟିକେ। ନାଇହେଲେ ସାଧା କଲେ ବି ହେନ୍ତା କିଛି ଖରାପ୍ ବି ନି ଲାଗେ। ହେଲେ ଏଇଟା ମୁଇଁ 4-5 ମିନିଟ୍ ତକ୍ ଟିକେ ଭଜା କରିଦଉଛେଁ, ଆର୍ ଟିକେ ଭଲ୍ ଲାଗ୍‌ବା ବୋଲିକରି। ତାପରେ ଏଟା ମୁଇଁ ଥାଲି ଗୁଟେରେ ଫେର୍ ଘାଏ ରୁକିଦେନି। ଆର୍ ଇ କଢ଼େଇରେ ଫେର୍ ପାରେ ଆମେ ବନାମା କି ମସଲା। ତାପରେ ଫେର୍ ପାରେ ତେଲ୍ ଅଧା ଚାମଚ ବାଗି ହେବା ଦେଇଦେଲି। ଆର୍ ତେଲ୍ ଗରମ ହେଇ ସାରିଲା ପରେ ଆମେ ଯେନ୍ ଅଦା ଲେସୁନ୍ ଚୁପଲାଟା ରଖିଛୁଁ ଯେ, ହେଟାକେ ଦେଇଦେମା। ଫେର୍ ଚାମଚେ ପାଖାପାଖି ହେବା ଭଜା ହେଇ ସାରିଲା ପରେ, ବେଶୀ ବି ଅତି ପୁରା ଭଜା ନି କର୍ମା। ତାପରେ କାଟିଥିଲା ଉଇଲିକେ ଆମେ ଦେଇଦେମା। ଯେନ୍ ଯଦି ଚାହେଁବେ ବୋଲେ କ୍ୟାପ୍ସିକମ୍ ଦେଇପାରବେ କି କୋବି ବି ଦେଇପାରବେ। ଏଟା ମୁଇଁ ପତଲା ପତଲାରେ କାଟି ଦେଇଥିନି। ଗୁଟେ ଉଇଲରଟାକେ ଦେଇ ଦଉଛେଁ। ବେଶୀ ଆମେ ଟିକେ ଭଜା ବି ନାଇଁ କର୍ମା। ଅତି ପୁରା ଭଜା କରିଦେମା ବୋଲେ ମସଲା ଭଜା ବି ହେଇଯିବା, ଭଲ୍ ନାଇଁ ଲାଗେ, ଟିକେ କଞ୍ଚା ରଖ୍ମା ଆମେ। ଭିଡ଼ିଓ ମୋର୍ କଟି ଯାଇଛେ। ଏଥି ମୁଇଁ ମିର୍ଚା ଗୁଣ୍ଡ, ଗରମ ମସଲା ଗୁଣ୍ଡ ଦେଇଦେନି ଲାଗ୍‌ବାର ବାଗି। ଆର୍ ଫୁଡ୍ କଲର୍ ଟିକେ ବାଇ ଦେଇଦେନି। ତାପରେ ଏଟା ପାତଲଘଣ୍ଟା ଦେଇ ସାରଲା ପରେ ଏଟାକେ ବି ଭଜା କରିଦେନି। ତାପରେ ଏଟା ପାତଲଘଣ୍ଟା ଭଜା ହେଇ ସାରଲା ପରେ ଏଟା କୁବିକେ ଦେଇଦେନି। ଦୁଇଟା ଭିଡ଼ିଓ ମୋର୍ କଟିଗଲା ଦେଖାବାରଟା। ତାପରେ ଏଟାକେ ଆମେ ଦେଖିକରି ଆମେ ଟିକେ ଘାଣ୍ଟମା ପାତିଆରେ। ଏଟାକେ ଆମେ ବେଶୀ ବେଲ୍ ବି ଆର୍ ନି ଫୁଟାମନ, 1 କି 2 ମିନିଟ୍ ତକ୍ ଟିକେ ଆମେ ଘାଣ୍ଟି ଦେମା। ଦେଖୁନ୍, କେନ୍ତା ପୁରା ବଢ଼ିଆ ଦିଶୁଛେ। ଆମର୍ ତେଲ୍ରେ ଛାନଲା ମଞ୍ଚୁରିଆନ୍ ଭଲିଆ ଦିଶୁଛେ। ତାପରେ ଏଟା ମୁଇଁ ମିର୍ଚା ଦୁଇଟାକେ ଫାଲ୍ କରି କରି ଦେଇ ଦଉଛେଁ। ପାତଲଘଣ୍ଟା ଟିକେ ଅଧିକା ହେଇଯାଇଛେ, ଟିକେ ହେଥିର୍ଲାଗି ବେଶୀ ମସଲା ଭଲିଆ ଦିଶୁଛେ। ଏନ୍ତା କରି ଯଦି ବନାମା ବେଲେ ପିଲା ଛୁଆମାନେ ବି ଜାନି ନି ପାରନ୍ ଯେ ଇଟା ବିନା ତେଲ୍ରେ କି କମ୍ ତେଲ୍ରେ ବନିଛେ ବୋଲିକରି, କି ବିନା ସସ୍ରେ ବନିଛେ ବୋଲିକରି। ବନାବାର୍ ଲାଗି ବି ଆମର ଜଲ୍ଦି ହେଇପାରବା, ଆରୁ ଖାଏବାର୍ ଲାଗି ବି ପୁରା ବଢ଼ିଆ ଲାଗ୍ବା, ପୁରା ସସ୍ ଦିଆ ମଞ୍ଚୁରିଆନ୍ ବାଗିର୍ ଲାଗ୍ବା। ତାପରେ ଇଟା ମୁଇଁ ଉପରେ କୋବି ଟିକେ, ଉଇଲ୍ ଟିକେ ଦେଇଦେନି, ଆର୍ ଟିକେ ସଜେଇଦେନି, ଆରୁ ଟିକେ ମିଶେଇକରି ଖାଇଲେ ବି ଭଲ୍ ଲାଗ୍ବା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ ଆମର୍ ମଞ୍ଚୁରିଆନ୍। ପୁରା ଆମର୍ ଯେନ୍ ବନାସୁଁ ମଞ୍ଚୁରିଆନ୍ ତେଲ୍ରେ ଛାନିକରି ବି, ହେନୁ ବି ଆମର୍ ମଞ୍ଚୁରିଆନ୍ ବଢ଼ିଆ ଲାଗୁଥିଲା। ଏନ୍ତା କରି ବନେଇ ଦେଖିବେ, ଆରୁ ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍, ସେୟାର୍ ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର୍, ଜୟ ଜଗନ୍ନାଥ, ଜୟ ମା ସମଲେଇ।